ବଲା ଯେ, ହେଥିର୍ ଲାଗି ଯାଉଛେ ହୋ। କୁକୁର ପଟେ ଆସି ଯାଉଛେ, କୁକୁର ପଲଉଛେ ପଛେ ପଛେ, ଆ ବଲା କେ। କାମ କୁମି କର୍ ଲାଗବୋ ବୋଲିଥିନି ହୋ। କାଁ କରବ, ଗଣେଶ ପୂଜା ଚାନ୍ଦା ପଇସା ଦେବାର ଅଛେ କେନି। 2 ଦିନ ହେଲା ପିଲାମାନେ ପୁରା କଲ୍ କଲ୍ କରି କହୁଛେ, ପଇସା ଦିଅ ହୋ ବୋଲି କହୁଛେ, ଚନ୍ଦା ମାଗି ଆସୁଛେ। ହେଥିର୍ ଲାଗି ଏନ୍ତା ଭିରାବାର ଅଛି। ହେଥିର୍ ଲାଗି ମୁଇଁ ଭିଡିଓ ବନଉଛେ, ତାର ସଙ୍ଗେ ସଙ୍ଗେ କାମ ଫୁନ୍ କରୁଛେ, ତାର ଦେଖାବାର ଅଛି, କମେଡି ପାରେ ହୋ। ଗରିବ ଆର୍ କାମ କରି କରି ଖଟିବ। କାଁ କରବ ହୋ? କପା ବୁରା ମାରି ଯିବାର ଥିଲା, କାଁ କରବ? ରେହେଲ ବୁଟାକେ ମାରି ଦଉଛେ। କାଲକେ ମିଲବା ଲେ ଯିମି କାମକେ କରବା। ଆମର ପାର୍ଟି ନା ବୁରା ପାର୍ଟି ହୋ। କାଲକେ ଯିମି ମିଲବାର ଅଛି ହୋ। କେନ୍ ହୋ? ଆମର କପା ବୁରା ମାରିବା ଲାଗି ଜବାବ ଦେଇଯିବା। ଆର୍ କପା ବୁରା ନି ମାରି ଆସେ ନା? ଦେଖୁଛ ତ, ଆମରଟା ତ ସୁରତାଲି। ତାରପରେ ତମରଟା ଯିମୁ, ଗଣେଶ ପୂଜା ଜାନୁଛେ ନା, ତମରଟା ବି ଯିବାର ଅଛି, ପଇସା ଗଣେଶ ପୂଜା ତେ ଦେଇଛେ ବୋଲିକରି। ନାଇଁ ହେଲା ଯେଥିର୍ ଲାଗି ଦେଇ ଦେଇଛେ, ରହ 2 ଦିନ ତବ। ପିଲାମାନେ 2 ଦିନ, 2 ଦିନ ବୋଲି ମାସେ କି ଗଲା, ଚାଲ। ମାସେ କି ଗଲା ନା କେଁ? ଯେ ତମେ ପିଲ ବୁରା ମାରିଥିଲି ତମରଟା ଯେ। ଆର୍ ମୋରଟା କେ ବଲ୍ ବୁରା ମାରବା ହୋ, ତାର बेकार है भैया, मैं तो ପିଲ ବୁରା ମାରବ, ତମର ବଲ୍ ବୁରା। ତମେ ଦିଲ ଗୋଟେ, ତମେ ଦିଲ ମିଶିଛି ନା, ଗୋଟେ ପାର୍ଟି ନା କେ ଯେ? ଯେ ମତେ ଗୋଟେ କଥା ମାନେ କେନ୍ତା ମାନେ ଲାଗେଛେ, ରହ, ପାର୍ଟି ବାଲି କହୁଛେ, ଯିମୁ ନା, ଆମର ପାର୍ଟି ନା ବୁରା ପାର୍ଟି ପାର। ଆଚ୍ଛା। ଆମର କାମ କରୁଛେ, 2 ଦିନ ସରଲେ ଯିମୁ ନା, କାଏଁ ତମର ଆଡଭାନ୍ସ ଜାନୁ, ଗଣେଶ ପୂଜା ଚାନ୍ଦା ଦେବାର ଥିଲା। 2 ଦିନ ବୋଲି ମାସେ ଗଲା, ଜଲଦି ଚାଲ। ହଁ, କାଁ କରବ ଆରୁ? ରହ, ଇ ସର ଦେଲେ କଥାବାର୍ତ୍ତା, ମୁଁ ବସିକି କଥାବାର୍ତ୍ତା, ମୁଁ ଟିକେ ସର ଦେସି ଆର୍ ଦୁଇଟା ଜଣ ବସି ନା। ଚାଲ ବସି। ଆ ହୋ ଦାଦା, ଆମରଟା କାଏଁ ହେଲା ନି ଯିବା? ତମରଟା କେ ହୋ? ତମେ ରହେ ବିଡ଼ିଆ, ରହ ନୁ ଗୋ ଦାଦା, ରହ ଟିକେ, ବସିଛି ମୁଇଁ ଟିକେ, ପଛେ କହବ। ଠିକ୍ ଅଛି। ଠିକ୍ ଅଛି। ଆମରଟା, ଇ ମନରଟା ସରଲେ ଆମରଟା ଯିବ। ହଁ, ଯିମୁ ହୋ ଦାଦା, ରହ 2 ଦିନ। ଜବାବ ଦି ଦୋ ଚାର୍, ନି ଯିବା ନା ଯେ ମାସେ କି ନା ଆମର। ମାସେ ହେଇଗଲା। ତ ଫାର୍ଷ୍ଟ ତାକରଟା ମାରିବି, ତାରପରେ ତମରଟା ମାରାଯିବା। ଆମର ପଟେ ନା ବୁଢ଼ା ପାର୍ଟି ପାରେ। ମୋରଟା ମାରିବି ନା। ତମରଟା ନି ମାରୁ ନା ହୋ। ପିଲେ ହର୍ ଦିନ ମୁନ କେ ମାରୁଛ ଯେ। କ୍ୟା କରବା ହୋ, ଘରଟା ନି ମାରଲେ ହେବା କେ ହୋ। 2 ଦିନ ଘରଟା ସରଲେ ଯିବୁ ନା, ତମର ପାର୍ଟି ଦବୁ। କାହିଁ ଗଲା ବୋ? ଆମକେ ଅଧା ଘଣ୍ଟା ହେଲା ବସେଇ ଦେଇଛେ। ହେଟା ତ, ଚାଲ ଦେଖୁ। ଚଲ୍। ଭଲେ ହୋ, ଜାନ ମାରିଦେନି ହୁଅନ୍ତା, ଆସିଛେ ବସି ଦେଇଛେ। ଆଭାସ ନେଇଛ, ଠିକାନା ବାର ଅଛି, କାଲକେ ମାରମୁ, କାଲକେ ଯେନ୍ତା କରି ମାରବାର ପଡ଼ବା ନା ହୋ। ସେଥିରେ ଲୁକିଛେ ଛୁଆଇଟା, କାଲକେ ଯେନ୍ତା କରି ମାରବାର ପଡ଼ବା, ଏକାରେ କେ ଜାନ ମାରି ପଲେଇଛେ ରେ। ଏଟା ହୁଲେ ହାଲ କରି ତୁଥିଲେ ମକେ ହୋ। ଆସିଲେ ଦେଖିବା ପଡ଼ବା ଟିକେ। ନାଇଁ ପାରୋ। ଆସଲେ ନେ ନା ପିଟିବେ ନା ଧୁରକୁଟା ଲାଗୁଛେ, ଯାହା ଲାଗୁଛେ। ନେ ବସବାର ପଡ଼ବା ଟିକେ, ହାରି କରି ନା କରବା। ଦାବବାର ପଡ଼ବା ନା ହୋ। ନେ ଥୋଇଲେ କେନ୍ତା ଖରାପ। ବସିଥିଲା, ଆସିଲା, ଆର୍ କେନେ ବାଗା? ଚାରେ ବାର ଦେଖି ଦେଖି, ଦେଖି ଆମକେ ଦେଖି କରି ଲୁକି ପଲେଇଛି। ହୋ, ହୋ, ହେଟା ତ। ଏ ବୁଆ, ମତେ କାଁ ହେଲା ହୋ? ଯା, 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 ଦେଖଲ କେ ହୋ, ମକେ ଧରି ଆସୁଛି, ଡରି ଉଠୁଛି। ନାଇଁ, କେସେ ତମେ ଇ ଲୋକ ପଲେଇ ଆସୁଛ, ଅଧା ଘଣ୍ଟା ଆମକେ ବସେଇ ଦେଇଛ ନା ଯେ। ନାଇଁ ହୋ, ଟିକେ ଆଖ ଆସିଥିଲି, ହାରି ଗୁନି ହେଇଛୁ, ଆସିନି ବସେଇ ତମେ। ଭଲ ନି ଟକା ହୋ। ହେଁ? ଭଲ ନି ଟକା, ଅଧା ଘଣ୍ଟା ହେଇଗଲା ନା, ଇଟା ସେନେ ଘଣ୍ଟେ ଖାଇବା। ଏ ବୁଆ, ଘଣ୍ଟେ ଖାଇବା କେଁ? ନାଇଁ, ବନେଇଲେ ହଉଥିନି ନା କି ନୁହଁ, ହେଥିର୍ ଲାଗି ବସି ଦେଇଥିନି। ଘର୍ ଯିମି ବାରେ। ନାଇଁ, ତମେ ତ ଯାହା ଲାଗୁଛି ମକେ ଡାଉଟ୍ କଲ, କାଲକେ ତମର ସଲିଡ୍ ଯିମୁ କପା ପୁରା ମାରି। ନାଇଁ ହୋ, ତମେ ଖୁବ୍ ଟଙ୍କା ଲାଗିଛନ୍, ଚାଲ। ଦେଖ, ଆର ଚୁପ୍ ପଡି ଯାଅ, ବୁଝୁଛି ତମକେ। ଗଣେଶ ପୂଜା ଲାଗି ଏଟା ଆଡଭାନ୍ସ ମାଗିଥିଲେ, ମୋର୍ ପଇସା ନାଇଁ ଦେବାର ଅଛି। ଆମ ଗାଁର ପିଲାମାନେ ପଇସା ମାଗୁଛନ୍। ହେଥିର୍ ଲାଗି ଯେ ଆଡଭାନ୍ସ ଦେଇଛ, ନହେଲେ କେନ ପଇସା ପେମୁ, କପା ପୁରା ଚାଲୁଛେ, 2 ଦିନ ଘରେ ଶିଖି ହେଥିର୍ ଲାଗି କହୁଛେ। ଚୁପ୍ ପଡ, ତମେ ଯିମୁ କାଲକେ ଯିମୁ, ଆରାମ ସେ। ଯିମୁ କାଲକେ, ତମେ ଛାଡ଼ ନା, ତମେ ପଲେଇ ଯାଉଛେ ଘ। ଆରେ, ନାଇଁ କେ, ଅନେ ଧର ବୋଇଲେ କାହା ଅଛି କାମୁ? ଧର ରେ, ବୋଲେ ବୁଲା। ଥାନା ନା ହୋ, ଘୁରି ଯାଅ। ଚାଲ, ଚାଲ। ଏ ବସ, ସତେ ତମେ ପୁଲିସ କେ ହୋ, ଥାନା ନା କହୁଛ ଯେ? ଚୁରେ କି ଯେ ହୋ, ତମେ ପଇସା ତ ମାଗିଛେ ତ କାଲି। ଚୁରେ ନି ସେ ଥାନା କେ ବୋଲେ ସତେ ବୋଲ ଦଉଛ ନା? ଆରାମ ସେ କଣ୍ଟ୍ରୋଲ ରେ ବସ, ତମକୁ ବୁଝାଉଛେ ମୁଇଁ। କାଲକେ ତମର ସଲିଡ୍ ଯିମୁ ନା ହୋ। କାଲକେ ତୁଇ ଯିମୁ ନା ହୋ। ତମେ ଦେଖ, କିଆ ଏନ୍ତା ହଉଛେ ଦେଖ। ଆଜି ଆମରଟା ସରିଥିଲେ ହେତୁ ନା କିନି। ତମେ ନା ବସ, ହୋଲେ ଆମେ ତମରଟା କେତେ ସରବା କହ ତ? ଚାଲ, ଆମରଟା ଟିକେ ମାରି ଲାଗো, କାଲକେ ତମରଟା ମାରିଦେମି, ହେଲା। ହେବା କି ନାଇଁ? 100 ନ ଦେବା କି ଯେ? କପା ମାରମୁ ଯେ ସେଟା ହୋ। ଖତ ଆନଲ କି ନାଇଁ ଆନବ? ଦିଆ ହେଇଛେ, ତମେ ତ ମାରବ ତମେ। ମାରବା ଅଛି ଖାଲି ତ। ହେଟା ତ ବୋଲଛେ। ଆମର ଗେମ୍ ନା ସିନ୍ ଅଛି ହୋ। ତମେ ଏଖନା ମାରବ। ଓ, ଏଖନା ମୋର୍ ତ ସୁଝବାର ଅଛି, ହେଟା ତ ବୋଲଛେ। ଆମର ବୁଢ଼ା ପାର୍ଟି ନି ଆସେ। ଚାଲ ନେଲୁ। ଓ, ସେମାନେ ପଇସା ସବୁ ମରେଇ ଦେଲେ ନା, ହେଥିର୍ ଲାଗି ଏନ୍ତି ବୋଲେ କି ନବ? ଓ, ଏଟା ଖାଲି ମୋର୍ ଭାଗ ଛାଡ଼ି ଦେଇଛ ବୋଲ। ମାରମୁ, ମୋର୍ ଭାଗ ଛାଡ଼ି ଦେଇଛ। ଓହୋ, ବୁଆ, ଓ, ଏତେ ସୁନ୍ଦର କରିଛେ କପା ପୁରା। ଓ କ୍ୟାମେରା ବାଲା, ବଢ଼ିଆ ଟିକେ ଫୋକସ୍ କର। ଦେଖି ପାରବ ତ? କେନ୍ତା କପା ପୁରା ଦେଖିଛ? ଚୁଖା କରି ମାରିଛେ ତ, ଏକ ନମ୍ବର। ଟିକେ ଟିକେ ସଲକେ ଯେ ଆଜ୍ଞା, ଏଇଟା ତ କପା ପୁରା ସରଲା ନା ଯେ ହୋ। ଇଟା ଖଣ୍ଡେ ଖଣ୍ଡେ ଅଛି, ଇଟା ମାରିଦିଅ। ପୁରା ଖଣ୍ଡେ ଖଣ୍ଡେ ଅଛି, ହୋ, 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 ହୋ। ଆହା। ପାୱର ପୁରା ତ କାମ ନାଇଁ ଦେ ହୋ, ଯାହା ଲାଗୁଛେ ଯେ। ଟିକେ ଦେ। ତୁମେ ତ ପାୱର ପ୍ଲସ୍ ତାର ଲଗା ହେ, ଖାଲି ତାକତ କରକୁ ଲଗା ହେ। ଓ, ଗତଲେ, ହଁ, ହଁ, ହଁ। ଯେ ଆଜ୍ଞା, କେନ୍ତା ତ ମାରା ଯାଏସି କି, ତମର ଆଡ଼େ କେନ୍ତା ବୁରା ମାରସ ଦେଖି କରି। ମୋର୍ ପାଖେ ନା ଖସୁ ଯେ, ଏ ପାୱର ପ୍ଲସ୍ ପକାଯିବା କେଁ? ଆସ ନ ଟିକେ। ମାର ଚାଲି ଚାଲି। ହଁ, ହେ ତ, କେତେ ଟଙ୍କା? ଖୁବ୍ ସ୍ଲୋ ତି ମାରୁଛ, ମୁଇଁ ପାୱର ପ୍ଲସ୍ ଆଣି ଆସି ଜଲଦି ମାରବ। ହାଁ? କଣ ଖୁବ୍ ସ୍ଲୋ ତି ମାରୁଛ, ମୁଇଁ ପାୱର ପ୍ଲସ୍ ଆଣି ଆସି ଜଲଦି ମାରବ। ହଁ, ଯାହା ହେଲେ ଜଲଦି ଆଣ, ଭଲେ ହଉ ଗଲା, ଆନି ପାୱର ପ୍ଲସ୍ ଆନିକରି ଟିକେ ପିଇମା, ତାର ପଛେ କାମ ମାରମା। ଯାହାର ଭାଗ ତେପାଲ। ବୋଲେ ଦେଖବାର୍ ପଡ଼ବା। ଦେଖବାର୍ ପଡ଼ବା, ଠିକ୍ ଅଛି। ଦେଖୁଛ ହୋ, କଲେ କଲେ ମାରା, ଛାଡ଼ି ବୋଲୁଥିବା। ଭାଗଲା ହୋ। ବସି ଟିକେ ଖାଲି। କ୍ୟା କରବା, ଗଣେଶ ପୂଜା ଚାନ୍ଦା ଲାଗି ଛୁଟାବାର ଲାଗି ଆସିଥିଲି ହୋ। ଗଣେଶ ପୂଜା। କ୍ୟା କାଜେ ହୋ ଝୁମରୁଛ? ହାଁ? କ୍ୟା କାଜେ ଝୁମରୁଛ? ନାଇଁ ହୋ, ଏଟା ଆଜ୍ଞା, ନାଇଁ ଝୁମରୁଥି, ଏଟା ଟିକେ କାମ ସରିତି ନା, ଦେଖ, ସରି ସାରିଲି ନା ଯେ। କାମ ସରି ସାରିଲି ନା ଯେ, ହେଥିଲାଗି ଏଟା ଟିକେ ଝୁମରୁଥିଲି ହୋ। ଜଲଦି ଜଲଦି ଟିକେ ମାର, ତମକେ ରନ୍ଧା ବାଣ୍ଟି ମୁଁ। ଏ ରନ୍ଧା ଆନିଛ? ହଏ। ମୁଁ ତ ଗୁଟେ ଛାକ୍ ମାରି ମାରସ ହୋ ରନ୍ଧା ତ। ତମେ ରନ୍ଧାଟା ଆନିଛ ନା, ଠିକ୍ କଲ ନା। ଏଥି ବିନା, ଆହା, କେନ୍ ବାସ୍ନା, ବାସ୍ନା ଶୁଣଲେ ତ ନିଶା ଆର୍ ଟିକେ ଭଲ୍ ଲାଗ୍ସି। ତମେ ଗିଲାସ ଗୁଟେ ସାଙ୍ଗ। ଗିଲାସ ନାଇଁ ଆନି ନା। ହେ, ଗୁଡ଼େ ତ। ଗିଲାସ ନାଇଁ ମିଲେ ଦୁକାନ ଥି ନାଇଁ। ମକା ତ ଏଟା, ତମେ ବସ ପାର୍ଟନର। महाजन के पार्टनर और पार्टनर के महाजन होता है। କ୍ୟା ବୋଲୁଛ? ତମର କାମ ଦେଖ, ତାହେଲେ ଭଲ୍ ହେଇଛେ କି ନାଇଁ? ଆର୍ ପରେ କଲର କାମ, ଆର୍ ପରେ ଗଡ଼ବଡ଼ ଦେଲା, ଝାଡ଼ ନି ତାବଲା ତମେ ବୋଲବ ନା? ହଁ, ହଁ। ଝାଡ଼ ଦେଖ, ତାଲୁଛେ ଯେ। ଆର୍ ଥୁ, ରନ୍ଧାଟା ହୋ, ଜଲାଟା ହେ ଏଟା। ନାଇଁ। ଦେଖୁଛ, ମୁଇଁ ଗଣେଶ ପୂଜା ଚାନ୍ଦା ଦେମି ବୋଲି ଭାବିଥିଲି ହୋ। ଗଣେଶ ପୂଜା ଚାନ୍ଦା ଦେମି ବୋଲି ଭାବିଥିଲି। ପଇସା କେଁ କରବାର? ପଇସା ଟିକେ ନି ଟୁକାନି ହୋ ଗଣେଶ ପୂଜା। ଯେ କେତେ ଦେଇଥିବ କା ଆଭାସ ଆର୍ କେତେ କେତେ? ଦେଇଥିଲ ନା ବୋ? ଦେଇଥିଲ? ହଏ। ହଁ ଯେ, ଦେଇଥିଲ ହୋ ଟିକେ, ଆର୍ ପିଇ ସେଟା ପିଇ ଦେନି ହୋ ଆଜି। ଖରାପ ନାଇଁ ବାବା, ହେଲେ କାମ କରି ନାଇଁ ହୋତି ନା ହେଲେ। ଆର୍ ପୁଟେ ଆନି। ପଇସା ମାଗି ନୁ ପାଉ। ତମର ଏଟା ସରିଦିନ ହୋ, ତିନିଟା ପିଲବୁରା ହେଲେ କପା ଟୁଲି ଲାଗନି ହୋ। ମୁଇଁ ଗଣେଶ ପୂଜା ଚାନ୍ଦା ଦେବାର ଥିଲା, ମୁଇଁ ଗଣେଶ ପୂଜା ଚାନ୍ଦା ଦେବାର ଥିଲା, ମୁଇଁ କପା ବୁରା ଠିକା ନେଇଥିଲି, ମୁଇଁ କପା ବୁରା ଠିକା ନେଇଥିଲି। ପଇସାକେ ମୁଇଁ ପ୍ୟାଣ୍ଟ ସାର୍ଟ ଘିନିଦେଲି, ପଇସାକେ ମୁଇଁ ପ୍ୟାଣ୍ଟ ସାର୍ଟ ଘିନିଦେଲି। ଖରାପ ନାଇଁ ଭାବ ପାର୍ଟନର, ପାର୍ଟନର। ତମକେ ଯାହା ଯେନ୍ ବଲବାଟାକେ ବୋଲିଛେ ପାର୍ଟନର, ପାର୍ଟନର, ପାର୍ଟନର। କେନ୍ତା ଗଲା ହୋ? ବଢ଼ିଆ ହେଲା। ତମେ ଟିକେ ଢୋଲଟା, ଢୋଲଟା, ଢୋଲଟା କରବ ନୁ। ଗୁମ୍ ପାଡ଼ା ପାଡ଼ା କ୍ୟାମେରାମ୍ୟାନ କରବ ନା। ଓହୋ, କ୍ୟାମେରାମ୍ୟାନ, ଓ ହେ, ସତ୍ କଥା ଯେ। ଆର୍ କ୍ୟାମେରାମ୍ୟାନ ତ ଡାଇଲଗ ଗୁଟେ ମାରବ କି କାଣା ନାଇଁ ବୋଲୁଛେ ନା। ନାଇଁ ଲଗଡ଼ା ହୋ, କ୍ୟାମେରାମ୍ୟାନ ପଲେଇ ଯାରି ଘାବାରେ। ରହ, ଆମେ ଟିକେ ଗାନା କରି କହମା। ଆମେ ତ ରନ୍ଧା ଆଜି ପିଇଛୁଁ, କେନ୍ତା ସୁରେ ଯାଉଛେ। କାଁ ତମର ଛାଡ଼, କାଁ ବୋଲଛେ? ତମର 1000 ଟଙ୍କା ଦେଇଥିଲ ଗଣେଶ ପୂଜା ତି। 100 ଟଙ୍କା ଦେଇଥିବ। ଓ, 100 ଟଙ୍କା। 1000 ଟଙ୍କା ଦେଇଥିଲି। ତମେ ଏବେ ଦେଖୁଛ ତ, ଆଜ୍ଞା? ଦେଖୁଛ ତ, 100 ଟଙ୍କା ବୋଲେ 1000 ଟଙ୍କା ଦେଇଥିଲା ରେ, ରନ୍ଧା ମାରଲେ ନା, ଆରୁ 100 ଟଙ୍କା ବୋଲୁଛନ୍। 100 ଟଙ୍କା ଦେଇଥିବ, ଫିରେ। ତମେ ରନ୍ଧା ପିଇଲ ନା, ହଁ, ମୁଇଁ ରନ୍ଧା ପିଇଛେ। ରନ୍ଧା ପିଇଛେ, ପିଇଛେ, ହଁ, ଚାଲ, ଆଉ ପରେ ଯୋଉ ଗାନା ଟିକେ ଦିଅ। କପାଟେ ମୁଇଁ, କପାଟେ ମୁଇଁ, କପା ବୁରା ମାରବାର ଥିଲା। କପାଟେ ମୁଇଁ, କପା ବୁରା ମାରବାର ଥିଲା। ଏ ଆମର୍ ପାର୍ଟନର ଆନଲା ରନ୍ଧା ଗୁଟେ ଯା। ଏ ଆମର୍ ପାର୍ଟନର ଆନଲା ଗୁଟେ ଯା। ଭାଗେ ଭାଗେ ପିଇବାର ଥିଲା ଯେ ରେ। ମୁଇଁ ସେଟାକେ ପକାମି। ଧଣିଆ ତ ପିଇ କରି ଆସିଛୁ ଭାଟିରୁ ବୋଲେ। ମତେ ପାଗଲ ବୋଲବେ କି କପାର ଆଟି। ଘିନ୍ତା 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 ଗୁମ୍ ପାଡ଼ା, ଗୁମ୍ ପାଡ଼ା, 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 ଗୁମ୍ ପାଡ଼ା। ପାଡୁଛେ ବୋ କ୍ୟାମେରାମ୍ୟାନ କାଢିଲୁ। ହମା ଘର ଚକା ଜନ, କ୍ୟାମେରାମ୍ୟାନ ଟେଣ୍ଟ ପାତିଛେ। ହମା ଘରେ ଚକା ଜନ। ଏ ସତେ। ଆଜ୍ଞା ନମସ୍କାର, ଜୟ ମା ସମଲେଇ। ଆଜିର ଆମର କମେଡିଟା ଏତେ ଥିଲା, ଭଲ ଲାଗିଲେ ଲାଇକ୍ କରବ, ସବସ୍କ୍ରାଇବ ମାରବ।